ହ୍ୟାଲୋ ଗାଇସ୍, ନମସ୍କାର, ଜୟ ମା ସମଲେଇ। ଆର୍ ସମସ୍ତେ ଭାଇ ବହେନ୍ ମାନେ କେନ୍ତା ଅଛ? ଫିଲହାଲ ମୁଇଁ ବି ତ ଭଲ୍ ଅଛେଁ। ବୋଇଲେ ମୋର୍ ଟିକେ ଖାଲି ଗୁଟେ ପ୍ରୋବ୍ଲେମଟେ ହେଇଛେ କି ଛୋଟ୍ଟେ ପ୍ରୋବ୍ଲେମ୍, ସେଟା ହଉଛେ ୟୁଟ୍ୟୁବ୍ର ପ୍ରୋବ୍ଲେମ୍। ମୋର୍ ପ୍ରୋବ୍ଲେମ୍ ନାଇଁ ସେ ବୋଲେ ତ ୟୁଟ୍ୟୁବ୍ର ପ୍ରୋବ୍ଲେମ୍ ଏ। ତ ଯେନ୍ ମାନେ ବି ଭିଡ଼ିଓକେ ଦେଖୁଛନ୍ ନିକେ, ବଡ଼୍ ବଡ଼୍ ୟୁଟ୍ୟୁବର୍ ମାନକର୍ ନିକେ ସେଣ୍ଡ କର ଯେ ଯେନ୍ ମାନେ କି ୟୁଟ୍ୟୁବ୍ ବିଷୟରେ କିଛି କିଛି ନଲେଜ୍ ଅଛେ, ସେମାନେ ଜାଣିଥିବେ, ଆଉ ଯେନ୍ ମାନେ ୟୁଟ୍ୟୁବର୍ ସେମାନେ ତ ନିଶ୍ଚିତ ଭାବରେ ଜାଣିଥିବେ। ତ ସେମାନଙ୍କୁ ଇ ଭିଡ଼ିଓଟା ସେଣ୍ଡ କର ଯେ ମତେ କିଛି କିଛି ସାହାଯ୍ୟ କରିପାରବେ, କିଛି ଶିଖେଇ ପାରବେ ଯେ ମୁଇଁ ବି କିଛି କିଛି ୟୁଟ୍ୟୁବ୍ରୁ ଶିଖ୍ମି। ଆଉ ବାକି କାଣା ହେଇଛେ କହେମି, ଚ୍ୟାନେଲ୍ରେ ଆକ୍ଚୁଆଲି ମୋର୍ ଗୁଟେ ଭ୍ୟୁ ନାଇଁ ଯିବାର ଗୁଟେ ପ୍ରୋବ୍ଲେମ୍ ହେଇଛେ। ସେ ପ୍ରୋବ୍ଲେମଟା ହଉଛେ ନିକେ, ସେଥିର୍ ଲାଗି ବୋଲିକରି ମୋର୍ ଭ୍ୟୁ ନାଇଁ ଯିବା, 10ଟା, 15ଟା, 50ଟା ଯାଉଛେ ଆର୍ ଅଟକି ଯାଉଛେ, ଭ୍ୟୁ ହିଁ ଟୋଟାଲ୍ ନାଇଁ ଯିବା। ଟୋଟାଲ୍ ବେଲେ 40-50ଟାର ଭ୍ୟୁ କାଣା ଏ, କିଛି ନାଇଁ ସେ ନା। ସେଥିର୍ ଲାଗି ବୋଲି ଗୁଟେ ପ୍ରୋବ୍ଲେମ୍ ହଉଛେ, ସେଟା ହଉଛେ ନିକେ 240 HD ଆଉ 480 HD। ସେଟା ମୋର୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ କଲା ବେଲେ ଗାୟବ ହେଇଯାଉଛେ। ସେଟା କେନ୍ତି କରି ଶୋ ନାଇଁ କରବାର୍, ମାନେ ଅଲଗା ଝନେ ମୋର୍ ଭିଡ଼ିଓ ଯେନ୍ ମାନେ ବି ଦେଖୁଛ ବେଲେ ନିକେ 140 HDରେ ଦେଖବ କିମ୍ବା 360 HDରେ ଦେଖବ, ବେଲେ 240 HD ନାଇଁନ ଆର୍ 480 HD ଗାୟବ ହେଇଯାଉଛେ। ସେଥିର୍ ଲାଗି ବୋଲିକରି ଭ୍ୟୁ ନାଇଁ ଯିବାର କାରଣ ହଉଛେ, ଦେଖ, ଯେନ୍ ମାନେ ବି ଯାହାର ନିକେ ବି ମୋର୍ ଭିଡ଼ିଓଟା ଯାଉଛେ, ସେମାନେ ଦେଖୁଥିବେ ଆକ୍ଚୁଆଲି ମାନେ 144ରେ ମୋର୍ ଭିଡ଼ିଓ ଦେଖୁଥିବା, ତାକର୍ ଠାନ୍କେ ଅଟୋ କ୍ୱାଲିଟି ଯେନ୍ ମାନକର୍ ଥିସି, 360 ତ ନାଇଁ ଦେଖେ, ମ୍ୟାକ୍ସିମମ୍ 144ରେ ଦେଖୁଥିବା। ବେଲେ 144ରେ ଯେନ୍ ମାନେ ମୋର୍ ଭିଡ଼ିଓକେ HDରେ ଯେନ୍ ମାନେ ଦେଖୁଛନ୍, ତ ଆକ୍ଚୁଆଲି ବେଲେ ଇ ଭିଡ଼ିଓ ଯେନ୍ ମାନେ ତାକର୍, ସେମାନେ ଦେଖଲା ବେଲେ ତାକର୍ ଟିକେ କ୍ୱାଲିଟି ବେଷ୍ଟ ନାଇଁ ଲାଗୁଥିବା, ଭଲ୍ ନାଇଁ ଲାଗୁଥିବା, ପୁରା କେରକେଚା ଲାଗୁଥିବା 144ରେ। ସେଥିର୍ ଲାଗି ବୋଲିକରି ଭ୍ୟୁ ନାଇଁ ଯିବା ମେନ୍ କାରଣ ଇଟା ହେ। ଆଉ 240 HD ନି ଆସବାର୍ ହିଁ, ଯେନ୍ତା କଲେ ଅପଲୋଡ଼ କଲେ ବି ନିକେ ସେଟା ଗାୟବ ହିଁ ହେଇଯାଉଛେ। ତ ଭାଇମାନେ, ଯେନ୍ ମାନେ ବି ଜାନିଛନ୍ ନିକେ ମତେ କଣ୍ଟାକ୍ଟ କର, ଏବାଉଟ୍ରେ ମୋର୍ ଚ୍ୟାନେଲ୍ର ଏବାଉଟ୍ରେ ମୋର୍ ନମ୍ବର୍ ଅଛେ, ମତେ କଣ୍ଟାକ୍ଟ କର ଆର୍ କହ ଯେ ମୁଇଁ କାଣା କଲେ 240 ଆର୍ 480 HD fix ହେଇପାରବା। ତ ବହୁତ ହଇରାଣ ହେଇଗଲିନ, ହେతుର୍ ଲାଗି ଲାଷ୍ଟକେ ଭିଡ଼ିଓ ବନାବାର୍ କେ ପଡ଼ଲା। ତ ଯେନ୍ ମାନେ ବି ଇ ଭିଡ଼ିଓକେ ଦେଖୁଛ, ପ୍ଲିଜ୍ ମତେ ହେଲ୍ପ କର। ଆଉ କାଣା କହେମି, ତମର୍ ଚ୍ୟାନେଲ୍ ବୋଲିକରି ମତେ ବି ହେଲ୍ପ କର, ଆଉ ଇ ଭିଡ଼ିଓକେ ଜ୍ୟାଦା ସେ ଜ୍ୟାଦା ୟୁଟ୍ୟୁବର୍ ମାନକର୍ ନିକେ ସେଣ୍ଡ କର, ଯେନ୍ ମାନେ କି ମତେ ବତେଇ ପାରବେ। ଆର୍ ତୁମେ ମାନେ ଯେନ୍ ମାନେ ଯଦିବା ଭିଡ଼ିଓ ଦେଖୁଛ, ତୁମେ ମାନେ ଯଦିବା ବି ଜାନିଛ ବେଲେ ନିକେ ମତେ ବତ ଯେ କେନ୍ତା କଲେ 240 HDଟା ଆସିପାରବା। ଆଉ 240 ଆସଲେ ନିକେ, 240 HD ଆସଲେ ଭିଡ଼ିଓଟା ସମସ୍ତେ ଦେଖବାର୍ କେ ଇଣ୍ଟରେଷ୍ଟ ଦେବେ। କାଁ ହେଲେ ବେଲେ ଦେଖ, ଜଣେ ମନେକର 1.5 GB ଡାଟାର ରିଚାର୍ଜ କରୁଛେ, 300 ଟଙ୍କା ଇହାଦେ ଯେନ୍ଟା ପଡୁଛେ, 1.5 GB ଡାଟାର ଯଦି ରିଚାର୍ଜ କରୁଛେ, ସେ 360 HDରେ ଦେଖି ନାଇଁ ପାରେ, ସେ 240 HDରେ ହିଁ ଦେଖବା। ତ ସେଥିର୍ ଲାଗି ବୋଲିକରି ଭ୍ୟୁ ନାଇଁ ଯିବା। ତ ଠିକ୍ ଅଛେ ଗାଇସ୍, ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଆର୍ ଦୟାକରି ଯେନ୍ତା କରି ବି ମତେ କଣ୍ଟାକ୍ଟ କର, ହେଲ୍ପ କର। ଜୟ ମା ସମଲେଇ, ଭିଡ଼ିଓଟା ଇନ ଏଣ୍ଡ କରୁଛେଁ, ବାଏ।